ଘର ମାନକେ ପାଣି ପଶି ଯାଇଛେ। ଆଉରି ସାପ୍ ତ ଆଜ୍ଞା ପ୍ରାୟ କାଲି କହିଲେ ଆପଣକେ ଯେ ପାଞ୍ଚଟା ସାପ୍ ଆମେ ନିଜେ ମାରିଛୁ କାଲି ରାତିରେ, କଲେଜ ସାପ୍। ସରକାର ବିକାଶ ନାଁରେ ଡିଡିମୋ ପିଟୁଛନ୍, ବାକି ଇ ଜାଗାରେ କିଛି ଅନ୍ୟତମ ଦେଖବାକେ ମିଲିଛେ। ଘର ଭିତରେ ପାଣି ପଶି ଯାଉଛେ, କିନ୍ତୁ ପାଣି ନିଷ୍କାସନ ଲାଗି ବାରମ୍ବାର ଅଭିଯୋଗ କଲେ ବି ପ୍ରଶାସନ ନେଇ ଶୁଣବାର୍। ଆମର୍ ପାଖେ ସେ ଅଞ୍ଚଳବାସୀ ଅଛନ୍, ସିଧାସଳଖ ତାଙ୍କେ ପଚାରମା କାଣା କହୁଛନ୍ ସେମାନେ। ଆପଣଙ୍କର ପରିଚୟ ସାର୍? ମୋର୍ ନାଁ ଗିରିଧାରୀ ସେନାପତି, ଖଣାତରା ମାଲପଡ଼ା ମୋର୍ ଗାଁ, ଥାନା ଧର୍ମଗଡ଼। ଆରୁ ଆମର୍ ପ୍ରାୟ, ମୁଇଁ ତ ଜନମ୍ ବି ନି ହେଇଥାଇ, କିଛି ଜାଣେ ବି ନି, ସେ ଆଗରୁ ଆମର୍ ଟୋଟାଲ 60, 70, 80 ପାରା ହେବା ଘର୍, ସବକର୍ ପାଣି ଗୁଟେ ରାସ୍ତା ଦେଇକରି ଯାଉଥିଲା। ତାପରେ ଇନ ଯେନ୍ କଲଭର୍ଟ ପୁରୁଣାଟା ଥିଲା, ସେତ୍କି ଭିତରେ ମାଟି ପଟା ହେଲା ସେନ। ପାଟଲା ପରେ ଗୋଟେ ଦୁକାନରେ ପାଣି ପଶିଗଲା। ପଶିଗଲା ପରେ ଆମର ପଞ୍ଚାୟତର ସରପଞ୍ଚ, ତହସିଲଦାର ଆସିକରି ପାଣି ନିଷ୍କାସନ କରିଥିଲେ। ଏଟା ଗଲା ବର୍ଷର କଥା। ତାପରେ ଆମେ ଯେତେବେଲେ କହିଲୁ, ଇନ ଗୋଟେ ନିହାତି ନୂଆ ଆମର କଲଭର୍ଟ ଦିଆଯାଉ ବୋଲିକରି, ହଁ ବୋଲି କହିଲେ। ତାପରେ ଆମର ଜେଇ ବି ଆସିଲେ, ସବୁ ଆସିଲେ, ଆଉ ସେନ ଆମର ଚିହ୍ନା ଦେଇକରି ପଳେଇଥିଲେ ନା। ତାପରେ କେନ୍ ଆଡୁ ରାଜନୀତି ପ୍ରେସର ହେଲା, କାଣା ହେଲା, କିଛି ଆମେ ବୁଝି ନି ପାରଲୁ। ଆଜି ପର୍ଯ୍ୟନ୍ତ ସେମାନେ ଆଗକେ କିଛି କରିନି ଆର୍ କରବାର୍ ବି ନାଇଁ। ଆରୁ କହୁଛନ୍ ଆସିକରି, ହଁ, ହେବା ହେବା ବୋଲିକରି ଏନ୍ତା ଏବେ ମାନେ ଘର ଦ୍ୱାର ବୁଡ଼ି ସାରଲା ନା, ଆର୍ ବୁଡ଼ବାକେ ଯାଉଛି, ମାନେ ବେଶୀ ଅସୁବିଧାର ସମ୍ମୁଖୀନ ହେବାକେ ଯାଉଛେ। ସେଥିର୍ଲାଗି ଆମେ କହୁଛୁଁ, ଯେନ୍ତା କରି ବି ଆମକେ ତାର୍ ରାସ୍ତା ଗୋଟେ ଉପାୟ ଗୋଟେ ଖୋଜି ଦିଅନ୍, ପାଣି ନିଷ୍କାସନ ହେବା ଲାଗି। ଆର୍ ଯଦି ସେ ଉପାୟ ନାଇଁ କରୁଛନ୍ ବେଲେ ଆମକେ କେନ୍ ଆଡ଼େ ଭାଗ ସେ ବୋଲନ୍ କି କାଣା ଗୋଟେ ଖାଇବା ଲାଗି ଦିଅନ୍ ଯେ ଆମେ ଖାଇ ଖୁଆ କରି ମରିଯାଉଁ। ଏଇଟା ଆମର ଲାଷ୍ଟ ଉପାୟ ନା। ସେମାନେ ପ୍ରଶାସନ ଆମର ଲାଗି କିଛି ନାଇଁ ବୁଝୁଛନ୍ ବେଲେ ଆମେ ଆର୍ କାଣା କରମୁ ତା? ଅଭିଯୋଗ କରି କେତେ ଦିନ ହେଲା? ଏଇଟା ଗଲା ବର୍ଷରୁ PWD ରାସ୍ତା ଯେତେବେଳୁ ହେଲା, ସେତେବେଳୁ ଆମର ଏଇ ପ୍ରୋବ୍ଲେମଟା ରହିଛେ। ମୋର୍ ନାଁ ରଜନୀକାନ୍ତ ମହାନନ୍ଦ, ଗ୍ରାମ ଖନାତରା ମାଲପଡ଼ା, ପୋଷ୍ଟ ତମ୍ବାଛଡ଼ା, ଥାନା ଧର୍ମଗଡ଼। ସାର୍, ଦୀର୍ଘ 2 ବର୍ଷ ହେଲା ଇ ପୋଲ୍ ଲାଗି ଆମେ କଲଭର୍ଟ ଲାଗି ସରକାରକେ ଆବେଦନ କରି କରି ଥାକି ଗଲୁ ନା। ଆସୁଛନ୍, ପଲଉଛନ୍। ଯେନ୍ କଲଭର୍ଟରେ ଯେନ୍ ପାଣି ଯାଉଥିଲା, ସେ କଲଭର୍ଟର ତଲ୍ ଆଡ଼ର ଜମିବାଲା ମାଟି ନେଇକେ ପୋତି ଦେଇଛେ ସାର୍। ଗଲା ବର୍ଷ ବି ହେନ୍ତା ପାଟି ଦେଲା ପରେ ତହସିଲଦାର, ସରପଞ୍ଚ ଆସିକରି ନେଇକେ ପାଣି ବାହାର କଲାକେ ଆମେ ରହିଲୁ। ଇ ବର୍ଷ ବି ହେନ୍ତା ତାର୍ ପୂର୍ବରୁ କାର ପ୍ରେସରରେ ନେଇକେ ମାଟି ନେଇକେ ପୋତି ଦେଇଛନ୍। ସେ ମାଟିକେ ବାହାର କରବା ଲାଗି ପ୍ରଶାସନର କୌଣସି ଉପାୟ ନାଇଁ ହେବାର୍। ଆମେ ତିନ୍ ଥର ବି ଗ୍ରିଭେନ୍ସରେ ଦେଲୁ ନା ସାର୍। ଗଲା 9 ତାରିଖରେ CM ଗ୍ରିଭେନ୍ସରେ ପୋର୍ଟାଲରେ ବି ଅନଲାଇନ କରିଛୁ। ବର୍ତ୍ତମାନ ଏବେ 10 ତାରିଖ ଦିନ ତହସିଲଦାର, ଜେଇ ସାର୍, RI sir ତିନ୍ ଜଣ ଆସିଥିଲେ ଆର୍ କହେଲେ, ଠିକ୍ ଅଛେ, ତାର୍ ସମାଧାନ କରମୁ ବୋଲିକରି କହେଲେ ଆର୍ ପଲାଲେ। କିନ୍ତୁ ଏବର୍ ପତେ ବି ଆମକେ ସେମାନେ କିଛି ତାର୍ ବାଇ ରିଜଲ୍ଟ ନାଇଁ ଜଣାବାର୍। ବର୍ତ୍ତମାନ ଝଡ଼ି ବର୍ଷା 3 ଦିନ ଲାଗି ରହେଲା ପରେ ଆମର୍ ଘର୍ ଦୁଆର୍ ସବୁକେ ବୁଡ଼େଇ ଦେଲା ନା ସାର୍। ସାର୍, ଆମର୍ ଅଙ୍ଗନବାଡ଼ି ସେଣ୍ଟରଟା ଭାଙ୍ଗି ଯାଇଥିବାରୁ ଆମ ଗାଁର, ଆମ ଏଇ ଘରରେ ସେଣ୍ଟର ଚାଲୁଥିବାରୁ ପିଲା ଛୁଆ 2 ଦିନ ହେଲା ଯିବା ପାଇଁ, ପଢ଼ି ଆସିବା ପାଇଁ ଅସୁବିଧା ହଉଛି। ଏହି ପାଣିରେ କେମିତି ସେ ପିଲା ଛୁଆ ଆସିବେ ଆର୍ ପାଠ ପଢ଼ବେ? ଆପଣମାନେ ସରକାରକୁ ମୁଁ ଅନୁରୋଧ କରୁଛି, ଏତାର ସୁବିଚାର କରି କରି ଯଥାଶୀଘ୍ର ଏ ପାଣି କେନ୍ତା କରି ନିଷ୍କାସନ ହେବା ଆର୍ ନୂଆ କଲଭର୍ଟ କେନ୍ତା କରି ହେବା, ତାର ବିଚାର କରନ୍ତୁ। କାହା କାହାକେ ଅଭିଯୋଗ କରିଥିଲେ? ସାର୍, ଜନଶୁଣାଣି କଲେକ୍ଟରକେ ତିନ୍ ଥର ଗ୍ରିଭେନ୍ସରେ ଦିଆହେଇଛେ ସାର୍, ଆରୁ CM ଗ୍ରିଭେନ୍ସରେ ଦିଆହେଇଛେ, ଆରୁ ବର୍ତ୍ତମାନ ତହସିଲଦାରକେ ବି ଆମେ ଦୁଇ ଥର ଭେଟଲୁ, ଦୁଇ ଥର ଦିଆହେଇଛେ ଦରଖାସ୍ତ, ଆର୍ ଭେଟବାଟା ତ ଅନେକ ଥର ସାର୍ ଭେଟିଛୁ ହେଲା। କାଣା କହିଲେ ତହସିଲଦାର? ତହସିଲଦାର ସାର୍ ଆଜି ଯିବି, କାଲି ଯିବି ବେଲେ 10 ତାରିଖରେ ଆସିଥିଲେ, ଆର୍ ଠିକ୍ ଅଛେ କରମୁ ବେଲେ ଏବର୍ ପତେ ବି କିଛି। କାଲି ସାର୍ ମୁଇଁ ପାଣି ଯେତ୍କି ବେଲେ ହେଲା ପରେ ଜେଇ ସାର୍କୁ ଫୋନ କଲା ପରେ ସେ କହିଲେ ତହସିଲଦାରକୁ ମୁଁ ଫୋନ କରୁଛି, ତାର ବିଚାର କରାଯିବ ବେଲେ, ଆର୍ କୌଣସି ତାର ରିପ୍ଲାଏ କିଛି ନାଇଁ ଦେବାର୍ ସାର୍। ଜେଇ ସାର୍ ବି କାର ମଧୁଚନ୍ଦ୍ରିକାରେ ପଡ଼ିଛନ୍ତି ସାର୍, ଆମେ ବି ଜାଣି ପାରୁନାହୁଁ। ଆମେ ପ୍ରଶାସନକେ ଚାହୁଁଛୁ ସାର୍, ଯଥାଶୀଘ୍ର ନୂଆ କଲଭର୍ଟ ଦେଇକିନା କି ଏବେ ବର୍ତ୍ତମାନ ଯେନ୍ ପାଣି ଜମା ହେଇଛି, ସେ ପାଣିକେ କେନ୍ତା ନିଷ୍କାସନ କରି କରି ପୁରୁଣା କଲଭର୍ଟ ଜାଗାରେ ନୂଆ କଲଭର୍ଟ ଦେବେ ବୋଲିକରି ଆମେ ସରକାରକେ ଅନୁରୋଧ କରୁଛୁ। ମୋର୍ ନାଁ କୈଳାସ ମହାନନ୍ଦ, ଖନାତରା ମାଲପଡ଼ା, ତମ୍ବାଛଡ଼ା ଜିପି। ହଁ। ଇ ଯେନ୍ ଆପଣଙ୍କର ଯେନ୍ ଅଭିଯୋଗଟା ରହିଛେ, ପାଣି ଜମି ରହିଛେ, ଲଗାତାର ବର୍ଷା ହେଲେ କାଣା ହେବା, କେନ୍ ସମସ୍ୟା ନେ ଗତି କରୁଛନ୍? ଦେଖନ୍ ଆଜ୍ଞା, ଆପଣ ତ ଜିରୋ ଗ୍ରାଉଣ୍ଡରେ ଆସିକରି ଦେଖୁଛନ୍, ଆଉରି ଆମର୍ ଭାଇମାନେ ବି ତ ଅନେକ କଥା କହିଛନ୍ ଆପଣକେ। ଏଟା ହେଲା ରିଆଲିଟି କଥା କହିଛନ୍। ଦେଖନ୍, 10 ତାରିଖ ଦିନେ ଆମର ତହସିଲଦାର ଆଜ୍ଞା ଆସିଥିଲେ, RI ଆଜ୍ଞା ଆସିଥିଲେ, ଆର୍ ଜେଇ ଆଜ୍ଞା ଆସିଥିଲେ। ସେମାନେ ଆମର୍ କମ୍ପ୍ଲେନ୍ ଉପରେ ନେ ଆମକେ ପଚରା ଉଚରା କରବା କଥା। ସେମାନେ କହୁଛନ୍ ଉଲ୍ଟା କଥା ଆଜ୍ଞା, ଇଆଡୁ କେନାଲ ପାଣି ତମେ କାଏଁଜେ ନାଇଁ ଛାଡ଼ବା? ଆକ୍ଚୁଆଲି କେନାଲ ରାସ୍ତା ଏକ୍ସଟ୍ରା ଅଛେ ଆଜ୍ଞା, ଇଟା ଘରର ପାଣି ମାନେ ଆର୍ ଜମିର ପାଣି ମାନେ ଟିକେ ଆସ୍ତେ ଯା ଆସ୍ କରସି ଇ କଲଭର୍ଟ ଦେଇକରି। ତ ସେ ତହସିଲଦାର ଆଜ୍ଞା କହୁଥିଲେ ଯେ ତମେ କେନାଲ ପାଣି ନାଇଁ ଛାଡ଼ବାର କାଏଁଜେ ବୋଲିକରି କହୁଛନ୍। ଆମେ କେନାଲ ପାଣି ଲାଗି କମ୍ପ୍ଲେନ୍ ନାଇଁ କରିଥାଇ। ଆର୍ ଫେର୍ କହୁଛନ୍ ଯେ ତମେ ବହୁତ ଟାଉଟର ଲୋକମାନେ, ତେଣୁକରି ଏସବୁ ହଉଛେ ବୋଲିକରି କହୁଛନ୍। କେତେ ଦୁଃଖର କଥା ଆଜ୍ଞା ଏଇଟା। ଆମେ ଗୁଟେ ଏଟା ପାଣିକେ ନିଜେ ନିଜେ ଭରିଛୁ କି ପାଇପ୍ ମାଧ୍ୟମରେ ଉଠେଇ କରି ସବୁ କାମ କରିଛୁ କେଁ? ଏଟା ବର୍ଷା ଜଲ, ବର୍ଷା ଜଲ ଉପରୁ ଆଜ୍ଞା ପ୍ରତ୍ୟେକ ଲୋକର ଘର ଅଛେ, ଉପରର ଘର ବାଲା ତଲ ଘର ବାଲା ଟିକେ ଛାଡି ଦେଲା ବେଲେ ଉପରର ପାଣି ତଲକେ ଆସି ଆସି କରି ଅନେକ ଜାଗାନେ ଏନ୍ତି ବି ସିଷ୍ଟମ ଅଛେ ଯେ କାର ପାଣି କାର ନେକେ ନେଇ ଯାଏ ବୋଲିକରି ମାନେ ନିସି। ସମସ୍ତଙ୍କର ପାଣି ଉପରର ପାଣି ତଲକେ ବାଧ୍ୟ ହିସାବେ ନେ ଆଇସି ଆଜ୍ଞା। କିନ୍ତୁ ଆମେ ନୂଆ ସିଷ୍ଟମ ନେ ଏଇଟା ନାଇଁ କହବାର୍, ପ୍ରଶାସନକେ ନାଇଁ ଜଣାଇବାରେ। କାଲି ଡେଟ୍ ନେ ଆଜ୍ଞା ପାଣି ଯେତେବେଲେ ପୁରି ଗଲା, ଆମେ କଲେଜ ସାପ୍ ପାଞ୍ଚଟା ସାପ୍ ମାରିଛୁ ଆଜ୍ଞା, ଯେନ୍ଟା କି ବଞ୍ଚିଥିଲେ ଧରି ପାରବା ପରା ରଖିକରି ସରକାର ପାଖକେ ନେଇକରି ଆମେ ଦେଖେଇ ବି ପାରିଥିତୁ କି ଆପଣକେ ବି ଦେଖେଇ ପାରିଥିତୁ, କିନ୍ତୁ ତାକେ ମାରିକରି ଆମେ ଜଲେଇ କରି ଫିକିଦେଲୁ। ରାତି ସାରା ଅନିଦ୍ରାରେ ରହିଛୁ। ଇ ଜାଗାନେ ଯେନ୍ ମାନେ ଯେନ୍ ଜମି ବାଲା ମାଟି ପାଟିଛେ, ତାର କୌଣସି ପ୍ରକାର ଭୁଲ ନାଇଁ ଆଜ୍ଞା, ମୋର ହିସାବ ନେ ଭୁଲ ନାଇଁ ହେ। ଯେହେତୁ ଆମର ଦୁଇ ପାର୍ଟିକେ ଇ ମାନେ ଇ ରାଜନୀତି ପ୍ରେସର ମାଧ୍ୟମରେ ବିଜେଡି ଲୋକ ଆରୁ ବିଜେପିର ଲୋକ ମିଶିକରି ଆମକେ ଇଟା ଝାମେଲା ସୃଷ୍ଟି କରେଛନ୍। ତ ପୁରୁଣା ଯେନ୍ କଲଭର୍ଟ ଥିଲା, ସେ ଜାଗାକେ ଛାଡ଼ି ଅଲଗା ନୂଆ କଲଭର୍ଟ ବି ତ ବନେଇ ପାରତେ। ଆରାମ ସେ ସରକାର ଚାହିଁଲା ବେଲେ କରିପାରବେ। ସେ ଜମି ମାଲିକ ବହୁତ ଭଦ୍ର ଲୋକ ଆଜ୍ଞା, ସେ ଚାହିଁଲା ବେଲେ ଟିକେ ସାଇଡ ଦେଇଦେବା, ବାଧ୍ୟ ଦେଇଦେବା, ସେ ଆକାରେ ତାଙ୍କେ ବୁଝେଇ ପାରବାର ନାଇଁ ମାନେ। ଯେନ୍ ଖାଲି ଜମି ମାଲିକ କହୁଛନ୍, ତାଙ୍କର ଜମି ଦି କରି ଆଗରୁ ପାଣି ଯାଉଥିଲା? ହଁ, ତାଙ୍କର ଜମି ଦି କରି ଆଗେ ପ୍ରାୟ 100 ବର୍ଷ ତଲରୁ ଏକା ପାଣି ଯାଉଛେ ନା ଆଜ୍ଞା। ଏଟା ନୂଆ କଲଭର୍ଟ ଆମେ ନାଇଁ ମାଗବାର ସରକାରକେ। ଆମେ ମଝିରେ ଭେଟିଥିଲୁ ଆମର ଏମଏଲଏ ସାର୍‌କେ, ଏମଏଲଏ ସାର୍ ବି କହିଥିଲେ ଯେ ଏଷ୍ଟିମେଟ ଅଛେ ବେଲେ ବାଧ୍ୟ ହେବା ଏ। ତାର ପୁରୁଣା କଲଭର୍ଟ ପାଖେ ଏକା ବାଧ୍ୟ ହେବା, କେନ୍ସି ଲୋକ ରଖି ନି ପାରେ ବୋଲିକରି କହିଥିଲେ। ଏଟା କେତେ ଦିନର କଥା? ଏଟା ପ୍ରାୟ ମାସେ 1.5 ମାସ ତଲର କଥା କହିଥିଲେ। ଏବେ ବର୍ଷା ମାସ ପହଞ୍ଚି ଗଲା ନା? ଏବେ ବର୍ଷା ମାସ ପହଞ୍ଚି ଗଲା ନା, ଆସୁଛନ୍, କମ୍ପ୍ଲେନ ଦେଲା ବେଲେ ଆଜ୍ଞା ହଁ ଠିକ ଅଛେ, ତାର ପ୍ରୋସିଜର ଆମେ ବାହାର କରୁଛୁଁ, ବାହାର କରୁଛନ୍ ବୋଲତେ ଚାଲିଛନ୍। ବୋଧେ ବର୍ଷା ମାସ ସରି ବି ଯାଇପାରେ। ଇ ପାଣି ରହିବା କାରଣରୁ କେନ୍ କେନ୍ ଅସୁବିଧା? ପାଣି ରହିବା କାରଣରୁ ଆଜ୍ଞା ବହୁତ ଲୋକର ଯିବା ଆସବାର ଲାଗି ବେଶୀ ଅସୁବିଧା ହଉଛେ, ଘର ମାନକେ ପାଣି ପଶି ଯାଇଛେ। ଆହୁରି ସାପ ତ ଆଜ୍ଞା ପ୍ରାୟ କାଲି କହିଲେ ଆପଣକେ ଯେ ପାଞ୍ଚଟା ସାପ ଆମେ ନିଜେ ମାରିଛୁ କାଲି ରାତିରେ, କଲେଜ ସାପ। କେନ୍ସି ଲୋକକେ ଯଦି ସାପ ଚାବି ଦେବା ବେଲେ ସେଥିର୍ ଦାୟୀ କିଏ ହେବା? ପ୍ରଶାସନ ଦାୟୀ ହେବା ଆଜ୍ଞା। ଆମେ ତ ଚାହୁଁଛୁ ଯେ ଆମେ ଜେଇକେ ଆହୁରି ତହସିଲଦାର ଆଜ୍ଞା ଉପରେ ନେ ଆମେ ବାଧ୍ୟ କେସ୍ କରବାର କଥା ଆର୍ ଆକ୍ସନ ନେବା କଥା ଆଜ୍ଞା। ଧନ୍ୟବାଦ। ନିହାତି ଭାବରେ ଶୁଣି ପାରୁଛନ୍, ଇଟା ପ୍ରଶାସନିକର ଅବହେଳା ନା ଆର୍ କାଣା? ଆପଣ ମାନେ ନିଜେ ନିହାତି ଭାବରେ ଇତାର ଉପରେ ଭାବନ୍, ଆଉ ଇତାର ଉପରେ ଆପଣଙ୍କର ମତାମତ କାଣା ଆମର କମେଣ୍ଟ ସେକ୍ସନରେ ଜଣେଇଦେବେ। ଆପଣ ମାନେ ଦେଖୁଛନ୍ କଳାହାଣ୍ଡି ଜିଲ୍ଲା ଧରମଗଡ଼ ବ୍ଲକରୁ ମୋର ସମିଆ।